ହାଏ ସାଙ୍ଗମାନେ, ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଇଟା ସକାଲୁ ସକାଲୁ ଆଇଥିଲି ଗୁଟେ ଆମର୍ ପାଖର୍ ଇଟା ଗୁଟେ ପାର୍କକେ। ବହୁତ ବଢ଼ିଆ ଫୁଲ୍ ଇନା ଫୁଟିଛେ, ଦେଖମା। तेरे बिना जीना पड़े। वाह, दिन वो कभी भी ना आए। ନା, ନା, ନା। ତ ହଁ ସାଙ୍ଗମାନେ, ଦେଖୁନ୍ କେତେ ବଢ଼ିଆ। ଇଟା ଗେଣ୍ଡୁ ଫୁଲ୍ କହେସନ୍, ଗେଣ୍ଡୁ ଫୁଲ୍। ବହୁତ ବଢ଼ିଆ ଫୁଟିଛେ, ବହୁତ ସୁନ୍ଦର ଦେଖାଯାଉଛେ। ହଁ। तेरे बिना जीना पड़े, दिन वो कभी भी ना आए। ଇଟା ଦେଖି ପାରୁଥିବେ, ଫେର୍ ଇଟା ନୂଆ ନୂଆ ଇଟା ଫୁଲ୍ ଗଛ୍ ମାନେ ଲାଗିଛେ, ଲଗେଇଛନ୍। ଇଟା ବୋଟିଂ କରବାର୍ ଲାଗି ଛୋଟିଆଟା ଛୁଆମାନଙ୍କର ଲାଗି ଇଟା ବନା ହେଇଛେ। ଦେଖୁନ୍। तुम हो जहाँ सजनी मेरे, मेरी दुनिया है वहीं पे। ତ ହେ ସାଙ୍ଗମାନେ, ରହିଲି, ଆଉ ଆଶା କରୁଛେଁ ଭିଡିଓକେ ବହୁତ ଏନ୍ଜୟ କରି କରି ଦେଖବେ ଆପଣମାନେ। Thank you. ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ ଆଉ କମେଣ୍ଟ କରବେ।